ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ତ ଆମେ ବି ସମସ୍ତେ ଭଲ୍ ଅଛୁଁ, ନାନୀ ବି ଭଲ୍ ଅଛନ୍। ସବୁ ଘା ଶୁଖିଗଲାନ, ଯେତେ ବି ଯାହା ସାନ୍ ସାନ୍ଟା ମାନେ ତ ଶୁଖିଗଲାନ, ବଡ଼ ବଡ଼ ସେ ଘା ମାନେ ବି ପୁରା ଶୁଖିଗଲାନ। ଆଉ ଇହାଦେ ଆଜି ଫେର୍ ଘାଏ ତାକର୍ ଡ୍ରେସିଂ ଅଛେ, 2 ଦିନେ ଘାଏ, 2 ଦିନେ ଘାଏ ହସ୍ପିଟାଲକେ ଯିବାକେ ପଡୁଛେ। ଆଉ ଡ୍ରେସିଂ କରିକି, ଯେହେତୁ ଦାଦା ଅଛନ୍, ମୁଇଁ ନି ଯିବାର୍, ଦାଦା ଆଉ ନାନୀ କରି ଯାଉଛନ୍। ପରଦିନ ଯାଇଥିଲେ, ତାପରେ ଆଜି ଅଛେ, ଆଜି ତ ହଉଛେ ସଣ୍ଡେ, ବେଲେ ଆଜି ଫେର୍ ଡ୍ରେସିଂ କରି ଯିବେ। ଆଉ ଇହାଦେ ମୁଇଁ ଗାଧି ଗୁଧା କରି ପୂଜା ପୂଜି ସାରିଲିନ, 9 ବାଜିଛେ ଆଜି। ଆଉ ଜଲ୍ଦି ଗାଧି ଦେଲି, ଏତେ ଖରା କାଣା, କାଲି ଟିକେ ଜଷ୍ଟ ବର୍ଷା ହେଲା, ଥଣ୍ଡା ପବନ ମାରିକିରି। ସବୁଆଡ଼େ ବର୍ଷା ହେଇଛେ, ଆମର୍ ବଲାଙ୍ଗୀରେ କାଣା ହେଇସି ଯେ କିଏ ଜାନେ, ପୁରା ବର୍ଷାର ନାଁ ନେଇ। ବାକି ଥଣ୍ଡା ପାନି ଟିକେ ଆଜି ଆସୁଥିଲା, ବାକି ଦିନ ଅପେକ୍ଷା ଟିକେ ଥଣ୍ଡା ଲାଗଲା ଗାଧଲା ବେଲକେ। ନହେଲେ ତ ମୁଇଁ ଫ୍ରିଜରୁ ନିକେ ଦୁଇ ବୋତଲ ପାଏନ୍, ବଡ଼ ବଡ଼ ବୋତଲ ଭରିକିରି ନିକେ ଆନିକିରି ରୁଖସି, ଆଉ ତାପରେ ମିଶେଇକରି ଗାଧସି। ଶୀତ୍ ଦିନେ ଯେନ୍ତା ନିକେ ସେ ଥଣ୍ଡା ପାଏନ୍ରେ ଗରମଟା ମିଶେଇକରି ଗାଧୁଛୁଁ, ସେନ୍ତା ଗାଧସି। ତାପରେ ଇଟା ବି ହେନ୍ତା କରୁଛେଁ, ଆର୍ ପୁରା ଥଣ୍ଡା ପାଏନ୍ ମିଶେଇକରି ଗାଧୁଛେଁ। ଯେନ୍ ଗରମ ପାଏନ୍ ଯେ ନି କହୁନ, ପୁରା ପୁରି ଦେଖୁଛନ୍, କାଲି ଗୁଟେ ଭିଡିଓଟେ ଭାଇରାଲ ହେଇଥିଲା କି ପୁରା ଟାଙ୍କିର ପାଏନ୍ ନିକେ ଫୁଟୁଛେ ପୁରା, ବେଲେ ଭାବୁନ୍ କେନ୍ତା ପ୍ରକାର ଗରମ ହଉଛେ। ସବୁଥିରୁ ହାଏଷ୍ଟ ଗରମ ପୁରା ନାଗପୁରରେ ହଉଛେ, ତାପରେ ଦିଲ୍ଲୀ। ଆମର ଇଆଡ଼େ ତ 46 ଡିଗ୍ରୀ, 3, 4, 5, ମିନିମମ୍ 47, 48 ଡିଗ୍ରୀ ଥିବା ଯେନ୍ତା ଲାଗୁଛେ ନି କହୁନ। ଆଜି ଟିକେ କମ୍ ହେଲା ବେଲେ ଲାଗୁଛେ। ତ ଚାଲୁନ୍, ଭିଡିଓରେ କଣ୍ଟିନ୍ୟୁ ରହୁନ୍। ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲରେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। ଆଜି ସଣ୍ଡେ, ଦୁହି ଛୁଆ ଶୁଇଛନ୍ ତାଲି, ଇଶା ବି ନି ଉଠବାର୍ ତାଲି, ଆଜି ତାର୍ ଟିଉସନ୍ ଛୁଟି। ବେଲେ ଏଇଟା ମୁଇଁ ମୋର୍ କାମ୍ ଧାମ୍ ସାରିଲିନ, ତାପରେ ଯାଉଛେଁ ତଲକେ, ରନ୍ଧା ବଢ଼ା କରବାର୍ ଅଛେ। ଆଜି ସଣ୍ଡେ ଅଛେ, କାଣା କାଣା ରାନ୍ଧମି ଯେ କିଏ ଜାନେ। ଆଉ ତାଙ୍କୁ ତ କହିଥିଲି ତୁନ୍ ଶାଗ୍ ଟିକେ ଆନିଦେବ ବୋଲିକି, ତୁନ୍ ଶାଗ୍ କିଛି ବି ନି ଥାଇ। ଦେଖୁଁ, ସୋର୍ କରବେ କି ନି କରବେ। ସକାଲୁ ମୁଇଁ କହିନି, କାଲି ରାତିରେ କହିଥିଲି, ବେଲେ ସୋର୍ ବି ନି କରନ୍ ଘାଏ ଘାଏ। ବେଲେ ଭିଡିଓରେ କଣ୍ଟିନ୍ୟୁ ରହୁନ୍। ହଁ, ଆଉ ଗୁଟେ ମୁଇଁ ଆପଣମାନଙ୍କୁ ମୋର୍ ୱେଟ୍ ଦେଖାମି କେତେ ଅଛେଁ ଯେ। ହଁ, ଆଉ କାଲି ତ କେତେ ଥିଲି? କାଲି 77, 80 ଥିଲି। ତ ଚାଲୁନ୍, ଆଜି ମୁଇଁ କେତେ ଅଛେଁ ଯେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। କେତେ ଓଜନ କମଲି, କାଣା କଲି ଯେ ମୁଇଁ ନି କରବାର୍ ତାଲି, ଇହାଦେ କାମ୍ ଧାମ୍ ସରଲା। ତ ଚାଲୁନ୍ ଯିମା ୱେଟ୍ ହେଇ। ମୁଇଁ ପାଏନ୍ ବି ନି ପିଇବାର୍ ତାଲି, ଖାଲି ଜଷ୍ଟ ଗାଧେଇଛେଁ, କିଛି ନି। ଇହାଦେ ଏଟା କଫି ଟିକେ, ବ୍ଲାକ୍ କଫି ପିଇମି ଓଜନ ହେଇସାରିଲା ପରେ, ନାଇଁ ହେଲେ ପାଏନ୍ ପିଇଗଲେ ବି ବଢ଼ି ଯାଏସି ପୁରା। ତ ଚାଲୁନ୍ ଦେଖମା କେତେ ଆଜି ମୁଇଁ ବଢ଼ିଛେଁ କି କମିଛେଁ ଯେ। ଚାଲୁନ୍ ଦେଖମା କେତେ ୱେଟ୍ ଅଛେ ଯେ ଆଜି। କାଲି ନିକେ 77, 80 ଥିଲି, ତ ଆଜି 77, 40 ହେଲି, ଦେଖୁନ୍। ଆଉ 400 ଗ୍ରାମ କମିଛେଁ ଦିନେରେ, ତ ଆଜି ଧୁମ୍ ଖାଇମି ପୁରା। ଆଉ ଆଜି ନିକେ ରନ୍ଧା ବଢ଼ା ଦେଖୁନ୍, ଇଟା ନିକେ ଚିପ୍ସ ବନଉଛେଁ। ଆଜି ଏକାଦଶୀ ଅଛେ, ବେଲେ ଇନେ ମା ଅଛନ୍, ଏକାଦଶୀ କରସନ୍, ତାକର୍ ଲାଗି ପୁରୀ ତରକାରୀ ଟିକେ କରବାର୍ ଅଛେ। ବେଲେ ଦାଏଲ୍ ହେଲାନ ସିଆଡ଼େ, ଆଉ ଇଟା କଦଲୀ, କଙ୍କଡ଼ୋ ଆଉ କର୍ଲା ଚିପ୍ସ ବନଉଥିଲି। ଆଉ ଇଟା ଦେଖୁନ୍ ଦାଏଲ୍ ହେଲାନ, ଦାଏଲ୍ ନୁହେଁ ପରଝେ ତାଲି। ଦାଏଲ୍ ପରଝିବାର୍ ବାକି ଅଛେ। ତାପରେ ଏଇଟା ସବୁ ରନ୍ଧା ବଢ଼ା କରି ସାରିଲେ ଗ୍ୟାସ୍ ପତର୍ ପୁଛି କରି ତାପରେ ଏଟା ରନ୍ଧା ବଢ଼ା କରମି। ଆଉ ଇଆଡ଼େ ଏଇଟା ଇଣ୍ଡକ୍ସନ୍ ପୁଛି କରି ତାକର୍ ଲାଗି ଚାହା ବସେଇଛେଁ ଏଇଟା। ବେଲେ ତାକର୍ ଉପାସ୍ ଅଛେ ଆଜି। ଭାତ୍ ବି ହେଇଗଲାନ, ଦାଏଲ୍ ହେଲାନ, ଭଜା ହେଇଗଲେ ନିକେ ତାପରେ ଏଇଟା ପାତଲ୍ ଘଣ୍ଟା ଖଟା ଟିକେ ବନାମି। ଖଟା ହେଇସାରିଲେ ତାପରେ ପୁରୀ ତରକାରୀ, ଯେନ୍ଟା କି ମୁଇଁ ଇଆଡ଼େ ଏଇଟା ଅଟା ଚିଟକି ଦେଇଛେଁ ସାଇଡ୍ କରି କରି, ଆଉ ତରକାରୀ ଟିକେ ବନାମା। ଆଉ ଏଇଟା ମୁଇଁ ଡାଲି ପରଝି ଦେଲିନ, ଡାଲି କରିଦେଲି, ଆଉ ଲିଆ ବଡ଼ି ଛାନି ଦେଇଛେଁ। ଆଉ ନିକେ ହେଟା ଦେଖୁନ୍ ଭଜା ହେଇଗଲାନ, କର୍ଲା, କଙ୍କଡ଼ୋ ଆରୁ କଦଲୀର ଚିପ୍ସ ହେଇଗଲାନ, ଆଉ ଟମାଟୋ ଖଟା ବସେଇଛେଁ ଏଇଟା। ଖଜୁର ଦେଇକରି ଟମାଟୋ ଖଟା ବସେଇଛେଁ। ଆଉ ଏଇଟା ସରଲେ ଗ୍ୟାସ୍ ପତର୍ ସବୁ ପୁଛାପୁଛି କରମି, ତାପରେ ମାର୍ ଲାଗି ଖାଇବାରଟା ବନେଇଦେମି। ତ ଦେଖୁନ୍, ତାପରେ ଏଇଟା ପୁରୀ ବନେଇଦେଲିନ। ପୁରୀ ହେଇଗଲାନ, ଆଉ ନିକେ ଇଆଡ଼େ ମୁଇଁ ହେଟା ତରକାରୀ ବସେଇଛେଁ। ତରକାରୀ ବି ସମକର୍ ଲାଗି ଥରେକେ କରିଦେଇଛେଁ। ଘାଣ୍ଟ ତରକାରୀ ଏଇଟା, ଖଡ଼ା, ଚନା, ଆଲୁ, ମାଖନ୍, ବେଲେ ଚନା ବେଲେ ବୁଟ ଡାଲି ଦେଇଛେଁ, ମସଲା ଦେଇକରି, ବଟା ମସଲା ଦେଇକରି, ବିନା ପିଆଜ ରସୁନ୍ ସବୁ। ଏଇଟା ଦେଖୁନ୍, ସବୁ ରନ୍ଧା ବଢ଼ା କରିଦେଲି, ସବୁ ଗ୍ୟାସ୍ ପୁଛା ପୁଛି କରିଦେଇକରି ନିକେ, ତାପରେ ଏଇଟା ମୁଇଁ ଉପରକେ ଯାଉଛେଁ। ଉପରକେ ଗଲେ ଚିକେନ୍ ରାନ୍ଧବାର୍ ଅଛେ, ଆଜି ସଣ୍ଡେ, ଛୁଆମାନେ ଖାଇବେ, ବେଲେ ଫେର୍ ଉପରକେ ଗଲେ ଚିକେନ୍ ରାନ୍ଧମି। ଆଜି ନିକେ ମୁଇଁ ପୁରା ରାନ୍ଧି ରାନ୍ଧିକି ସକାଲୁ ପାଗଲ୍ ହେଇଗଲିନ ଯେନ୍ ଗରମ୍ ଥି। ଏଇଟା ଦେଖୁନ୍ ଚିକେନ୍ ହେଲାନ, ଚିକେନ୍ ଏଇଟା ଆୟୁଷ୍ ଆଉ ମୁଇଁ ଖାଏମୁ, ଆଉ ଇଶା ଟିକେ ଖାଏବା। ଆଉ ଏଇଟା ତାଙ୍କର୍ ଲାଗି ଫେର୍ ଏଇଟା ଅଣ୍ଡା ବନାଲି। ଆର୍ ଇମାନେ କୋଲେଷ୍ଟ୍ରଲ୍ ବାହାରିଛେ ବୋଲିକିରି ନିକେ ନନଭେଜ୍ କିଛି ନି ଖାଏବାର୍, ବେଲେ ମୁଇଁ ହେଟା ବାଧ୍ୟ କଲାକେ ନିକେ ହେଟା ଅଣ୍ଡା ଖାଏମି ବୋଇଲେ, ଅଣ୍ଡା ବେଲେ ଖାଲି କେଶର ବାହାର୍ କରିକିରି ହେଟା ଖାଲି ଅଣ୍ଡା ଉପରେ ଛାଲି ଖାଏବେ। ଏଇଟା ଭାତ୍ ତୁନ୍ ସବୁ ଥରେକେ ଧରିକିରି ପଲେଇ ଆସିଛେଁ ଉପରେ। ଏଇଟା ଆୟୁଷ୍ ବି ଉପରେ ଖାଏବେ ସବୁ। ବେଲେ ଏଟା ଛୁଆମାନଙ୍କର୍ ଲାଗି ଦେଖୁନ୍, ଏଟା ବାଢ଼ି ଦେଲିନ, ଆଉ ତାଙ୍କର୍ ଲାଗି ହେଟା ବାଢ଼ି ଦେଇଛେଁ। ଆୟୁଷ୍ ଖାଉଛନ୍ ଆଉ ରିଶା ଖାଉଛେ ଏଇଟା, ଆଉ ଇଶା ନି ଖାଏବାର୍ ତାଲି, ଇଶା ଆଉ ମୁଇଁ ପଛେ ଖାଏମୁ। ଆଉ ମୁଇଁ ବି ଖାଇସାରିଲିନ, ଆଉ ଆଜି ପୁରା ଧୁମ୍ ଭାତ୍ ଖାଇ ଦେଇଛେଁ, ଆଉ ଚିକେନ୍, ଭାତ୍, ଭୁତି କରିକି ସବୁ ପୁରା ଆଜି ପୁରା ଚିଟ୍ ଡେ ହେଇଯାଇଛେ, ସବୁ ଖାଇ ଦେଇଛେଁ। ବେଲେ ଦେଖୁନ୍, 77 ହେଲାନ, ଧୀରେ ଧୀରେ କରି କମାମି, ଆରୁ 92ରେ ଥିଲି ବୋଲିକି ଟିକେ ଷ୍ଟ୍ରିକ୍ଟ ଥିଲି, ବେଲେ ସେଥିର୍ଲାଗି ଆରାମସେ। ଆଉ ଇହାଦେ ଦେଖୁନ୍, 4 ବାଜିଲାନ, ଆଉ ଧୁକା ପବନ କରିକିରି ଲାଇନ୍ ପଲେଇଛେ, ଆଉ ଲାଇନ୍ ପଲେଇଛେ ଯେ ଆମର ଇନଭର୍ଟର ବି ସରିଗଲାନ। ବେଲେ ଏଟା 5, 5:30 ପାଖାପାଖି ହେବା। ବେଲେ ଏହା ତରଭୁଜ ପାର୍ଟି ଚାଲିଛେ ଦୁଇ ଲୋକର୍, ଆଉ ତରଭୁଜ ଖିଆ ଚାଲିଛେ। ଆଉ ଯେତେବେଲେ ବି ମୁଇଁ ରିଶାର ଭିଡ଼ିଓ ଛାଡ଼ସିଁ କିନି, କାଁ ହେଲା କି ଜାନେ କମେଣ୍ଟ ଅଫ୍ ହେଇଯାଏସି, ଆଉ ସେଟା ମନିଟାଇଜ୍ ବି ନି ହୁଏ, ବେଲେ ଭଲସେ ପଇସା ବି ନି ଆସେ। ଆଉ ବାକି କାଣା ଭିଡ଼ିଓ ହେଲେ କରବେ କହୁନ୍, ଛୁଆ ପିଲା ସମସ୍ତଙ୍କୁ ନେଇକରି ସେନେ ଭିଡ଼ିଓ ବନାଲେ ସେନେ ଭଲ୍ ଲାଗ୍ବା? ଆଉ କେତେ ସେ ରନ୍ଧା ବଢ଼ାଟା ଦେଖିକରି ଆପଣମାନେ ବି ବୋର୍ ହେଇଯାଉଛନ୍। ତାପରେ ଏଇଟା ନିକେ ଲାଇନ୍ ଯାଇଛେ ଯେ ବାହାରେ ବହୁତ ବଢ଼ିଆ ପବନ ହଉଛେ, ବେଲେ ଏଇଟା ଆମେ ଏଇନେ ବାହାରେ ବସିଛୁଁ। ଆଉ ଏଇଟା ଗୋଟେ ଦୁଇଟା ରିଲ୍ସ ବି ବନେଇଦେଲା ମୋରଟା, ଯାହା ଦିଶୁଥିଲି ଯେ ନି କହୁନ ପୁରାପୁରି। ବହୁତ ବଢ଼ିଆ ପବନ ଦଉଛେ ଭିତରେ। ତ ହେଟା ଇନଭର୍ଟର ବି ଆମର ସରିଗଲାନ, ଯେହେତୁ ଦେଖୁନ୍ ତଲ୍ ଉପର ଦୁଇଟା ଗୁଟେ ଇନଭର୍ଟର ଅଛେ, ବେଲେ 3 ଘଣ୍ଟା ନ ଯାଏସି, 3ରୁ 4 ଘଣ୍ଟା ଭିତରେ ନିକେ ଇନଭର୍ଟର ବି ସରି ଯାଏସି। ବେଲେ ଆମର ଉପର ଲାଗି ଆମେ ଅଲଗା ଗୁଟେ ଇନଭର୍ଟର ଆନମୁ ବୋଲିକିରି ଭାବିଛୁଁ, ଦେଖୁଁ କାଣା ହେବା ଯେ। ତାପରେ ଏଇଟା ସନ୍ଧ୍ୟା ହେଇଗଲାନ, ସନ୍ଧ୍ୟା ହେଲା ପରେ ନିକେ ତଲେ ଗରମ ଲାଗଲା ଯେ ନିକେ ମା ଉପରକେ ଏଇଟା ପଲେଇ ଆସଲେ। ଆଉ ଏଇନେ ଲାଷ୍ଟ ପଟି ପକାଲୁ, ବଢ଼ିଆ ଲାଗୁଛେ ପୁରା ଏଇନେ। ପଟି ପକେଇକି ଏବେ ଲାଇନ୍ ଆସଲେ ଫେର୍ ରନ୍ଧା ବଢ଼ା କରବାର୍ ଅଛେ। ଲାଇନ୍ କେତେବେଲେ ଆସବା ଯେ କେ ଜାନେ, କିଛି ଗ୍ୟାରେଣ୍ଟି ନାଇନ ବୋଲଛନ୍। 10 ବି ବାଜିପାରେ, 9 ବି ବାଜିପାରେ, 11 ବି ବାଜିପାରେ, ବାକି ନିକେ ଭାବ। ପୁରାପୁରି 9 ବଜେ ଲାଇନ୍ ଆସ୍ଲା, ବେଲେ ମୁଇଁ ଇଟା ପୁରା ଫଟାଫଟ୍ ରନ୍ଧା ବଢ଼ା କଲି। ପନିର୍ ଟିକେ ଥିଲା ଯେ ନିକେ ଟିକେ ବାକି ଥିଲା, ବାପାର୍ ଲାଗି ଟିକେ ହେଟା ଉଲଚି ଦେଇଛେଁ ପନିର୍ ଭର୍ତ୍ତା କରିକିରି। ଆଉ ସେଥି ନିକେ ଆଲୁ ଦୁଇଟା ସିଝା ଆଲୁ ଦେଇ ଦେଇଛେଁ। ଆଉ ଇଟା ରୁଟି, ଆଉ ତଲେ କୁନ୍ଦୁରୁ ଭଜା। ଇଟା ଏକା ପୁରା ଫଟାଫଟ୍ ରନ୍ଧା ବଢ଼ା ସରିଗଲା। ଆଉ ହେଟା ଫେର୍ ଘେ ଆୟୁଷ ବିରିୟାନୀ ଆନି ଯାଇଛନ୍, ଚିକେନ୍ ବିରିୟାନୀ ଖାଏମା ବଏଲେ। ଆଉ ହେଟା ବିରିୟାନୀ ଛୁଆମାନେ ଖାଏବେ। ବେଲେ ନିକେ ଏଇଟା ହେଥିର୍ ଲାଗି ଫଟାଫଟ୍ ରନ୍ଧା ବଢ଼ା କରିଦେଲି। ଏଇଟା ଉପରକେ ପଲେଇ ଆସ୍ଲିନ। ଏଇଟା ଆୟୁଷ ଲାଗି ଦେଖୁନ୍ ବାଢ଼ି ଦେଲିନ ବିରିୟାନୀ, ରାଇତା ଆରୁ ହେଟା। ଆଉ ଇଶା ଖାଏବା, ଇଶା ଆଉ ମୁଇଁ ଖାଏମୁ ଗୁଟେ, ଆଉ ଆୟୁଷ ଗୁଟେ। ବେଲେ ନିକେ ଏଇଟା ତ ଥିଲା ଆଜି ଆମର୍ ଦିନ ଭର୍ ଖାନା ପିନା। ଆଜି ଧୁମ୍ ଖାନା ଖାଇ ଦେଇଛେଁ। କାଲ୍କେ ଫେର୍ ଘେ 78 ହେଇଯିମି କି 79 ହେଇଯିମି। ଏନ୍ତା ଏକା ହେସି, ଟିକେ ଯଦି କମିଯିମି କିନି, ତାପରେ ଫେର୍ ଘେ କିଛି କ୍ରେଭିଂ ହେସି ଖାଇବାର୍ ଲାଗି, ଖାଇଦେସି। ବେଲେ ଫେର୍ ଯେନ୍ତା କି ସେଟା ଫେର୍ ଘେ ଦିନେ 2 ଦିନ ଲାଗ୍ସି ଫେର୍ ପତଲା ହେବାର୍ ଲାଗି। ବେଲେ ଏଇଟା ଦେଖୁନ୍, ଏଇଟା ରିଶା କେନ୍ତା ନାଟ୍ କରୁଛେ ଏଇଟା। ଏଟାକେ ଦେଇଥିଲି ଇଆଡ଼େ ଖାଇବାର୍ ଲାଗି ଯେ ଏନ୍ତା କରୁଛେ, ଆଉ ଖାଇବାର୍ ନି, ଆଉ ସବୁଆଡ଼େ ଫିକ୍ବା, ନିଜେ ନିଜେ ଖାଇମି ବଲବା। ଆରୁ ଚିକେନ୍ ନାଇଁ ଖାଏ, ଅଣ୍ଡା ଖାଇଲେ ଖାଏସି, ସିଝାଟା ଗୁଟେ କି ଫାଲେ ଖାଏସି, ଆଉ ମାଛ ଖାଏସି, ମାଛ ପିସେ ଅଧେ ଖାଏସି, ବାକି ଚିକେନ୍ ମଟନ୍ କିଛି ନି ଖାଇପାରେ। ଆଉ ରାତିକେ କେତେ ବାଜିଲାନ ଦେଖୁନ୍, ଆଉ ରାତିରେ ଏଇଟା ନାଟ୍ କରୁଛନ୍, 12, 12:30 ହେଲାନ। 12:30 ଉପରେ ହେଲାନ, ଆଉ ଦୁଇ ଲୋକ ଏଇଟା ଆଇସ୍କ୍ରିମ୍ ଖିଆ ଚାଲିଛି। ତମେ ଖାଇବ? ମାମୁନ୍, ତୋ ଲାଗି ସ୍ପେଶାଲ। ଆ, ଆ।